ସାଙ୍ଗମାନେ, ସଭେ କେନ୍ତା ଅଛ? ସଭେ ଭଲ୍ ଥିବ ବୋଲି ମୁଇଁ ଆଶା କରୁଛେଁ। ଆଉ ସାନ୍ଟେ ଖେତେ ଗୁଟେ କରିଛେଁ ମୁଇଁ। ଭେଣ୍ଡି ଗଛ୍ ଅଛେ, କର୍ଲା ଗଛ୍ ଅଛେ, ସୁର୍ଷୋ ଶାଗ୍ ଟିକେ ଜଗେଇଛେଁ। ଆଉ ଇଆଡ଼େ ଟମାଟର୍ ବି ଜଗା ହେଇଛେ, ସାନ୍ ସାନ୍ ଅଛେ। ଆଉ କର୍ଲା ବି ଜଗା ହେଇଛେ। ଏନ୍ତା ମିର୍ଚା ଗଛ୍ ମାନେ ବି ଜଗା ହେଇଛେ, ସାନ୍ ସାନ୍ ଅଛେ। ତ ଭେଣ୍ଡି ମାନେ ବି ଫଲ୍ଲାନ। ଭେଣ୍ଡି ମାନେ ବି ଫଲିଛେ। ଇଟା ଦେଖ, ଫୁଲ୍ ଫୁଟିଛେ ଆଉ ସାନ୍ ସାନ୍ ଭେଣ୍ଡି ମାନେ ବି ହେଇଛେ। ଇଆଡ଼େ ଟିକେ ଟିକେ ବଡ଼୍ ବଡ଼୍ ଭେଣ୍ଡି ବି ହେଇଛେ ଗୁଟେ ଯୁଡ଼େ। ଏଟା, ଏ ଦେଖୁନ୍, ଏଟା ବଡ଼୍ ଭେଣ୍ଡି ଗୁଟେ, ଆଉ ଗୁଟେ, ଏରେ, ଏନେ ଗୁଟେ ଭେଣ୍ଡି ହେଇଛେ। ତ ଯୁଡ଼େ ବଡ଼୍ ବଡ଼୍ଟା ହେଇଛନ୍, ଆଉ ବାକି ସାନ୍ ସାନ୍ ଅଛନ୍ ଭେଣ୍ଡି ମାନେ। ତ ଆଉ 2-4 ଦିନ୍ ଗଲେ ବଲେ ଭେଣ୍ଡି ବାହାରିବା। ତ ହେଟା ବି ମୁଇଁ ତମକେ ଦେଖାମି। ଆଜକା ଆମେ ସୁର୍ଷୋ ଶାଗ୍ ତ ବହୁତ୍ ଦିନୁ ଆମେ ତୁଲଲୁନ, ଖାଇଲୁନ। ଆଉ ତୁଲି ତୁଲି କରି ଏତ୍କି ହେଇଗଲାନ, ଫୁଲ୍ ଫୁଟି ବସଲାନ। ତ ଆଜ୍ ଶାଗ୍ ତୁଲମା, ସୁର୍ଷୋ ଶାଗ୍ ରାନ୍ଧମା। ତ ଏଟା ଝୁଲିର୍ ଗଛ୍ ବି ଜଗା ହେଇଛେ, କେତେ ଲହ ଗଲାନ ଦେଖ। ଆଉ ଚାରିଆଡ଼େ କେନ୍ତା ଗଛ୍ ଖୁଟ୍ ମାନେ, ପାହାଡ଼ ପର୍ବତ ମାନେ ଅଛେ ସବୁଆଡ଼େ। ଦେଖି ପାରୁଥିବେ, ଆପଣମାନେ ଦେଖି ପାରୁଥିବେ। ବହୁତ ସୁନ୍ଦର ଦିଖୁଛେ। ତ ଖରା ବହୁତ ହଉଛେ। ତ ଚାଲ, ସୁର୍ଷୋ ଶାଗକେ ଆମେ ତୁଲିନୁ। କେତେ ସୁନ୍ଦର ଦିଖୁଛେ ସୁର୍ଷୋ ଶାଗ୍, ବଢ଼ିଆ ସେ ହେଇଛେ। ବହୁତ ସାରା ମୁଇଁ ସୁର୍ଷୋ ଶାଗ୍ ତୁଲି ଦେଲିନ, ଦି ଜଣ କଲେ ବହୁତ ହେଇଯିବା। କେତେ ସୁନ୍ଦର ଦିଖୁଛେ ଫୁଲ୍। ତ ଶାଗ୍ ତୁଲି ସାରଲି, ଏଥିରୁ ତାକେ ଧୁଇମା ଆଉ ରାନ୍ଧମା ଆଉ ଖାଏମା। କେତେଟି ସୁର୍ଷୋ ଶାଗ୍ ଆଉ ବାହାରିବା ଏତେ। ତ ଏଟାକେ ଆଉ ଦିନେ ତୁଲମି। ସୁର୍ଷୋ ଶାଗ୍କେ ଭଲ୍ସେ ଧୁଇଦେମା। ତିନ୍ ଚାର୍ ଥର୍ ମୁଇଁ ଭଲ୍ସେ ଧୁଇ ଦେଇଛେଁ, ଯେନ୍ତା କି ସବୁ ଗୁଡ଼ି ମେଟ୍ ସବୁ ପଲେଇଯିବା ମଇଲା ମାନେ। ନାଇଁ ତ ଭଲ୍ସେ ନାଇଁ ଧୁଇଲେ ଗୁଡ଼ି ଗୁଡ଼ି ବି ଲାଗ୍ସି, ହେଥିଲାଗି ଭଲ୍ସେ ଧୁଇଛେଁ ମୁଇଁ। ବହୁତ ସାରା ଶାଗ୍ ଏନ୍ତା ଦିଖୁଛେ, ଲେକିନ୍ ରାନ୍ଧି ସାରଲା ପରେ କମ୍ ହେଇଯାଏସି ଶାଗ୍। ଆଉ ଘରେ ନିଜେ ଜଗାଲା ଶାଗ୍ ଖାଇବାଟା ଗୁଟେ ବହୁତ ବଢ଼ିଆ ଲାଗ୍ସି। କେନ୍ସି ସାର୍ ଉଷୋ କିଛି ବିନା ଦିଆଟା ତ ଖୁସି ଲାଗ୍ସି। ମୁଇଁ ଶାଗ୍କେ ଧୁଇ ଦେଇଛେଁ, ଭଲ୍ସେ ଧୁଇଦେଲି। ତାପରେ ଇ ଶାଗ୍କେ ଆମେ କାଟିଦେମା। କେତେ ସୁନ୍ଦର ଦିଖୁଛେ ଶାଗ୍। ଏନ ମୁଇଁ କୁଟି କୁଟି କରି ଶାଗ୍ ମୁଇଁ କାଟି ଦେଇଛେଁ। ଆଉ ପୁରା ସାନ୍ ସାନ୍ କରି କାଟି ଦେଇଛେଁ। ଆଉ ସିଝାବାର୍ ଲାଗି ରଖିଦେଇଛେଁ, ଟିକେ ମେଦା ସିଝାମି। ତ ପାଏନ୍ ଟିକେ ମେଦା, ବେଶୀ ପାଏନ୍ ନାଇଁ, ଟିକେ ମେଦା ପାଏନ୍ ଥି ସିଝେଇ ଦେଇକରି ଖଡି ଦେମା ଏଟାକେ। ତ ସିଝେଇ ସାରଲା ପରେ ମୁଇଁ ଏଟା ଶାଗ୍କେ ଖଡି ଦଉଛେଁ। ଯେନ୍ତା ଖଡିସନ୍ ଆମର୍ ଶାଗ୍କେ, ତ ପିଆଜ୍, ମିର୍ଚା, ପତାଲି ଦେଇକରି ଏଟା ଖଡି ଦେଇଛେଁ। ତ ଏଟା ଆମର୍ ଶାଗ୍କେ ଇନୁ ଦେଇ ଦେଇଛେଁ, ଭଲସେ ମିକ୍ସ କରିଦେମା ସବୁ, ଯେନ୍ତା ଭେଦି ଯିବା ସବୁଆଡ଼େ, ଭଲସେ ମିକ୍ସ କରିଦେଇଛେଁ। ଆଉ ଆମର୍ ଶାଗ୍ ରେଡ଼ି ହେଇଗଲା। ଇନୁ ଆମେ ଖାଇବାରଟା ବି ଷ୍ଟାର୍ଟ କରିଦେଲୁନ। ଇନୁ ଦେଖୁଥିବେ, ଇନୁ ଖାଇବାର ଷ୍ଟାର୍ଟ ହେଇଗଲାନ। ସାନ୍ଟେ ଗଞ୍ଜ ଗୁଟେ ଅଛେ ବୋଲେ ସେଥି ପଖାଲ୍ ଖାଇବାର୍ ଲାଗି ଠିକ୍ ହେସି ବୋଲେ ହେଥି ପଖାଲ୍ ଖାଇଦେସନ୍। ଆଉ ଶାଗ୍ ବଢ଼ିଆ ଲାଗୁଛେ ବୋଲି କହୁଥିଲେ ଏଇଟା। ମୁଇଁ ବେଲେ ଇଆଡ଼େ ମୁଇଁ ଭାତ୍ ଖଉଛେଁ, ତାମାନେ ପଖାଲ୍ ଖାଉଛନ୍। କାଏଁ ଖରା ବେଶୀ ହଉଛେ ବୋଲି ପଖାଲ୍ ଖାଇବାର୍ ଲାଗି ତାମାନେ ପସନ୍ଦ କରସନ୍ ବୋଲେ ତାମାନେ ପଖାଲ୍ ଖାଉଛନ୍ ଆଉ ମୁଇଁ ଭାତ୍ ଖାଉଛେଁ। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କର, ସବସ୍କ୍ରାଇବ୍ କର। ଆମେ ଖାଇ ଖାଇ କଥା ଲାଗୁଥିଲୁ। ଆଉ ଶାଗ୍ ବଢ଼ିଆ, ସତେ ଭଲ୍ ଲାଗୁଥିଲା। ତ ଘରର୍ଟା ଖାଇବାଟା ଗୁଟେ ମଜା ଲାଗ୍ସି। ଘରେ ନିଜେ ଯେନ୍ଟା କରିଥିଲେ, ଶାଗ୍ ସବଜି ବଢ଼େଇଥିଲେ, ସେଟା ନିଜେ ବୋଲେ ସେଥିରଟା ଗୁଟେ ବଢ଼ିଆ ଖୁସି ଲାଗ୍ସି। ନିଜେ ତୁଲ୍ବ, ଖାଏବ, ମୁଇଁ ଜଗେଇଥିଲି, ଏନ୍ତା ଲାଗ୍ସି। ତ ବଢ଼ିଆ ଲାଗ୍ଲା ସୁର୍ସୋ ଶାଗ୍। ଆଉ ମୋର୍ ଚ୍ୟାନେଲ୍ ଯଦି ଭଲ୍ ଲାଗଲା ବୋଲେ, ମୋର୍ ବ୍ଲଗ୍ ଯଦି ଭଲ୍ ଲାଗଲା ବୋଲେ ସବସ୍କ୍ରାଇବ୍ କର। Bye bye.